ଜୁହାର। ସମ୍ବଲପୁରୀ ଅନଲାଇନର ନୂଆ ଅଧ୍ୟାୟ ଗୁଟେକେ ଆପଣଙ୍କୁ ସ୍ୱାଗତ କରୁଛେଁ। ଆମର ସମ୍ବଲପୁର, ଯାହାକେ ପୁରାତନ ନାଁ ହିସାବରେ ସମ୍ବଲକ ବୋଲି କୁହାଯାଏସି, ସମ୍ବଲ ବୋଲି କୁହାଯାଏସି, କୁହାଯାଏସି ଯେ ପ୍ରାୟ 1500-1700 ବର୍ଷ ଆଗରୁ ସମ୍ବଲପୁର ଗୁଟେ ତନ୍ତ୍ର କ୍ଷେତ୍ର ରହିଥିଲା, ତନ୍ତ୍ରର ଗୁଟେ ପ୍ରମୁଖ ପୀଠ ରହିଥିଲା। ଆଉ 700 ଶତାବ୍ଦୀ ବେଲକେ ଇନୁ ଲକ୍ଷ୍ମୀକରା ଯିଏ ତନ୍ତ୍ର ସାଧିକା ଥିଲେ, ଆଉ ଯାହାଙ୍କର ଶିଷ୍ୟା ମାନେ ସାତ ବହନୀ ହିସାବରେ ପରିଚିତ ଥିଲେ, ଆଉ ତନ୍ତ୍ରର ଯେନ୍ ପ୍ରକାର ଇନୁ ପରିଚୟ ଥିଲା, ଯେନ୍ ପ୍ରକାର ଇନୁ ଆଧିପତ୍ୟ ଥିଲା, ତାକେ ନେଇକରି ବିଶ୍ୱ ଦରବାରରେ ସମ୍ବଲପୁର, ସମ୍ବଲ ଯେନ୍ ନାଁ ଥିଲା, ପରିଚିତ ଥିଲା। ଆଜି ବି କିଛିକାଂଶରେ ସେ ତନ୍ତ୍ର ବଞ୍ଚିକରି ରହିଛେ। ବିଭିନ୍ନ ଗାଁ ଗହଲିରେ କାର୍ଯ୍ୟକ୍ରମ ମାନେ କରାହଉଛେ। ଆଜି ଆମର୍ ସାଙ୍ଗେ ସୌଭାଗ୍ୟବଶତଃ ଜଣେ ଗୁରୁ ଅଛନ୍, ତନ୍ତ୍ର ସାଧକ ଅଛନ୍, ନରସିଂହ ଦାସ ଆଜ୍ଞା। ଜୁହାର ଆଜ୍ଞା। ଆଉ ଇ ଯେନ୍ ସାଧନାର କଥା ଆମେ ସବୁବେଲେ ଦେଖିଛୁଁ ଯେ ସମ୍ବଲପୁର ଗୁଟେ ପୁରୁଣା ଜାଗା ଥିଲା, ଯେନ୍ ଜାଗାରେ ତନ୍ତ୍ର ବହୁତ ମାତ୍ରାରେ ଚାଲିଥିଲା। ତ ସେ ବିଷୟରେ କହିବେ, ସେ ପୁରାତନ ଜିନିଷ କେନ୍ତା ସମ୍ବଲପୁରର ପ୍ରସିଦ୍ଧି ଥିଲା, କାଣା ସବୁ କରାହଉଥିଲା? ଦେଖୁନ୍, ନମସ୍କାର। ଯେ ମୁଇଁ ଯାହା ଶୁନବାରୁ, ଆମେ ଗୁରୁମାନେ ତ ମହାଗୁରୁମାନେ ତ ଯାଇଛନ୍, ତନ୍ତ୍ର ସାଧନଟା ଆଗରୁ ଆସିଯାଇଛି, ଶହ ଶହ ବର୍ଷ ହେଲାନ। ଯେ ତାଲପଥର ପୁଥିରେ ସେ ଋଷି ବାକ୍ୟ ମାନେ ଯେନ୍ ଥିଲା, ସେଟାକେ ଗବେଷଣା କରିକି ଆମେ ଏଛିନି ବିଖ୍ୟାତ କରୁଛୁଁ। ଗାଁ ମାନକୁ ଶିଷ୍ୟ କରୁଛୁଁ। କିଏ ନାଗବାଚା କହେଲା ନାଗବାଚା ଶିଖଉଛୁଁ, କିଏ ଗାରଡ଼ି ବଏଲା ଗାରଡ଼ି ଶିଖଉଛୁଁ, ଯିଏ ଯେନ୍ଟା କହେଲା ସେଟା ଶିଖେଇକରି ଗାଈ ଦଉଁର ବାଲକ ମାନକୁ ଆମେ ସୁଖୀ ରଖବାର୍ ଲାଗି ଆମେ ବିଦ୍ୟା ମାନେ ପ୍ରଦାନ କରୁଛୁଁ। ଯେନ୍ ଆରମ୍ଭଟା ହେଇଥିଲା ଲକ୍ଷ୍ମୀକରାଙ୍କର, ଗୁଟେ ବଢ଼େଇ ନାଁ ଥିଲା। ହଁ, ସେଟା ବଢ଼େଇଟା ନାଁ ଥିଲା। ଆମ ଲକ୍ଷ୍ମୀ ଡୁମୁରି ବୋଲିକରି ବି, ଲକ୍ଷ୍ମୀ ଡୁମୁରି ଅଛେ ଏବେ ବି। ସେଟା ସମସ୍ତେ ଜାନିଛନ୍, ସାରା ଭାରତ ଜାନିଛନ୍, ସମ୍ବଲପୁର ଲକ୍ଷ୍ମୀ ଡୁମୁରି ବୋଲିକରି। ଲକ୍ଷ୍ମୀକରାଙ୍କର ନାଁରେ ସେଟା କରାଏ। ଲକ୍ଷ୍ମୀଙ୍କ ନାଁରେ। ଆଉ ବି ବହୁତ ତନ୍ତ୍ର ଜାଗା ଥିଲା ଇନୁ। ହଁ। ହୁମାରେ। ହୁମାରେ ବି ଅଛି ଆମର ବାମକେଶ୍ୱର ମନ୍ଦିର, ବାଙ୍କ ମନ୍ଦିର। ସେ କହିଥିଲି ମୁଇଁ ବିମଲେଶ୍ୱର ବାବା ବୋଲିକରି। ସେନୁ ମୁଇଁ ଆଦେଶ କରିକରି, ହେ ଧନ୍ୟ ବିମଲେଶ୍ୱର ବାବା, ତମର ଆଦେଶରେ ମୁଇଁ ଆଗକେ ବଢୁଛେଁ। ସମଲେଇ ଯେନ୍ତା ରହୁଛନ୍, ସମଲେଶ୍ୱରୀ ନାଇଁ, ସେନେ ବରୁଆ ହେଇ କେହି ନାଇଁ ହେଇପାରନ୍। ଆମର ଗାଁ ଗହଲି ଯେନ୍ତା ବରୁଆ କରୁଛୁଁ, ନାଗବାଚା କରୁଛୁଁ, କିମ୍ବା ବଇଲ ବି କଲା, କିମ୍ବା ଅନ୍ୟ କେନ୍ସି ବରୁଆ ବି ଆନଲା, ଏଖିନି ଆମେ ନିଆଁରେ ଚଲଉଛୁଁ, ବରୁଆ ଅନଉଛୁଁ, କିଏ ଦୁଲି ଫନ୍ଦଉଛୁଁ, ଏସବୁ ଜିନିଷ ଗୁଡ଼ାକ ହଉଛେ। ସେ ବିମଲେଶ୍ୱର ବାବାଙ୍କ ଆଦେଶ ଆମେ ହୁମା ମନ୍ଦିର, ଆମର ଯେନ୍ ବାଙ୍କ ମନ୍ଦିର ଅଛେ, ସେ ବାଙ୍କ ମନ୍ଦିର ମୁଇଁ ଶକ୍ତି ପାଇକିରି ମୁଇଁ ଏଛିନି କରୁଛେଁ। ଆଜ୍ଞା, ଏଇଟା କହେସନ୍ ଆମର ଯେନ୍ ସମ୍ବଲପୁରରେ ଯେନ୍ ଆଗୁ ଥିଲେ, ଲକ୍ଷ୍ମୀକରା ଯିଏ ଥିଲେ, ତାଙ୍କର ସମୟରେ ଏଇଟା ତନ୍ତ୍ର ବିଦ୍ୟା ବହୁତ ଆଗକେ ବଢିଥିଲା, ସାତବହନୀ। ହଁ, ସେଟା। ତ ସେଟା ସାଙ୍ଗେ କେତେ ସମ୍ପର୍କ ରହିଛେ? ଏଛିନିକା ଆଜ୍ଞା ତିନି ଭାଗ ଇଏ ହେଇଗଲା। ଆଜ୍ଞା। ତ ଆପଣ ଏଇ ତନ୍ତ୍ର ସାଧନା ଯେନ୍ କରବାରଟା, କେନ୍ତେ କରି ଆପଣ ଚିନ୍ତା କଲେ ତନ୍ତ୍ର ସାଧନା କରବାରଟା, କେନୁ ଶିଖିଲେ? ମୁଇଁ ଗୁଟେ ନନ୍ଦକିଶୋର ଶର୍ମା ବୋଲିକି ବୈଦାରକଣ୍ଡାରେ ଗୁଟେ ବାବା ଥିଲେ, ମାରବାଡ଼ି ବାବାଟେ। ତାଙ୍କଠାନେ ମୁଇଁ ଏନ୍ତା ଜାନା ଆନା କରି ବସଲି, ବୋଇଲେ ସେ ମତେ ଶିଖାତେ ଗଲେ, ଶିଖାତେ ଯାଇକିରି ଏଛିନିକା ସେମାନେ ଦେହତ୍ୟାଗ କରିଦେଲେ, ତେରୁ ଏଛିନି ମୁଇଁ ପରିବର୍ତ୍ତନ ବାହାରିଛେଁ। ଦେଖୁନ୍, ଆଉ ଗୁଟେ କଥା, ସମସ୍ତେ ବହୁତ ଚିନ୍ତା କରସନ୍ ଯେ ତନ୍ତ୍ର ବୋଇଲେ ଗୁଟେ ଖରାପ ଜିନିଷଟେ କି ଯେନ୍ଟା କ୍ଷତି କରସି, ଡରସନ୍। କାଣା ପ୍ରକୃତରେ ତନ୍ତ୍ର କାଣା? ଶୁନ, ତନ୍ତ୍ର ବାହାରିଲେ ଯେ ଡାହାଣୀ ଦୃଷ୍ଟି ଥିବା, ସେଟା ଖରାପ ଦୃଷ୍ଟି। ଆଉ ଶିବଙ୍କର ଯଦି ଆବିର୍ଭାବ ଥିବା, ସେଟା ହଉଛେ ଆଗକେ ବଢ଼ବାର୍ ଲାଗି ଗାଈ ଦାମ। ନାଇଁ, ତନ୍ତ୍ର କାଏଁ ଥିଲେ, ଆବଶ୍ୟକ କାଏଁ ଥିଲେ? ତନ୍ତ୍ରର ଆବଶ୍ୟକତା କାଣା? ସେ ଉପରେ ଟିକେ କହିବେ। ସେ ତାନ୍ତ୍ରିକଟା, ସେଟା ମୁଠି ବିଦ୍ୟା ଖେଲନ୍, କିଆକେ ମାରି ଦିଅନ୍, ଇ ଜିନିଷ ଗୁଡ଼ାକ କରନ୍। ମାନେ ଆମର ଶରୀର ଭିତରେ ସାଧନା କରିକିରି ଭଲ କରି ପାରବାର କିଛି ଗୋଟେ। ସେଟା ଭଲ କରବାର ଲାଗି, ସେଟା ଖରାପ ଲାଗି ପରେ ସେଟା ତାନ୍ତ୍ରିକ କହୁଛନ୍। ଆମେ ତାନ୍ତ୍ରିକ ବୋଲଛୁଁ, କିଏ ବୋଲଛୁଁ, ଆମେ ତ୍ରିପାଠନା ଶିଖିକି ଆଇଛୁଁ ବୋଲଛୁଁ, ଅନେକ ପ୍ରକାର ଲୋକମାନେ କହୁଛନ୍। କିନ୍ତୁ ହଉଛେ ଈଶ୍ୱରଙ୍କର ଇଚ୍ଛାରୁ ଯେ ଶକ୍ତି ଯଦି କରିପାରିଲା, ସେଟା ହିଁ ତାର ବହୁତ ଆଗକେ ବଢ଼ି ପାରବା। ଆଜି ଯେନ୍ ଆପଣ କଲେ, ଏନୁ ନାଗବାଚା କଲେ, ଏ ନାଗବାଚାର କାଣା, ନାଗବାଚାଟା କାଣା ଆଉ କାଣା କରାଗଲା? ଆମେ ତାକୁ ନାଗବରଣ କରି ଆସିଲୁ ତମର ମନ୍ଦିର ନୁ। ତାପରେ ପିଲାମାନଙ୍କୁ ସମସ୍ତଙ୍କୁ କରିକରି ଆଜି ନାଗବାଚା କରିକରି ପିଲାମାନଙ୍କୁ ଭଲ କରବ ବୋଲି ମୁଇଁ ଉନ୍ନତି ଦେଇଛେଁ। ଆଉ ସେଟା ହିଁ ଆଗକେ ବଢ଼ବା ବୋଲି। କାଣା ସେଥି ମାନେ ଫାଇଦା କାଣା ହେବା? ନାଗ, ସାପ, ସର୍ପ? ସେଟା ସାପ ଚାବଲେ ବି ସେମାନେ ଭଲ କରିପାରବେ। କେନ୍ସି ବିଷ କଣ୍ଟିଆ ଚାବଲେ ବି ଭଲ କରିପାରବେ। ବିଷାକ୍ତ ଜିନିଷକେ ସେ ଭଲ କରିପାରବେ। ତାଇଲେ କି ତାଙ୍କୁ ଔଷଧ ବି ଖୁଆମି, ଆଉ ବିଷାକ୍ତ ଜିନିଷକେ ଭଲ କରବାର ଲାଗି ସେ ତାକୁ ଶିକ୍ଷା କରୁଛେ। ଦେଖୁନ୍, ଇ ଯେନ୍ ତନ୍ତ୍ର ବିଦ୍ୟାର ବହୁତ ବିଭାଗ ତ ଥିବା ନିଶ୍ଚିତ ଭାବେ। ହଁ। ଟଣ୍ଢେଇ ବିଦ୍ୟା କହେସନ୍, ଗୁଣିଆ ବିଦ୍ୟା କହେସନ୍, କାଣା ମାନେ ଏଥିରେ କାଣା ଫରକଟା, କାଣା କାଣା ଜିନିଷଟା? ଆରେ କହିଲି ପରେ ଯେ ଖରାପ ବିଦ୍ୟା ଯେ ଶିଖିଥିବା, ସେଟା ଖରାପ ଦୃଷ୍ଟି, ଡାହାଣୀ ଦୃଷ୍ଟି ବୋଲୁଛନ୍। ବୁଝିଲେ? ସେ ଡାହାଣୀ ଦୃଷ୍ଟି ବୋଲୁଛନ୍। ଆଉ ଯେ ଶିବଙ୍କର ଉପରେ ଯଦି ନିର୍ଭର ରଖିକରି ଯଦି ହେ ଈଶ୍ୱର, ତୁମେ ଏଟା ଭଲ୍ କର ବୋଲିକିରି, ପରମେଶ୍ୱର ବୋଲିକିରି ଆମେ ଯଦି କହେମା, ସେ ଆଗକେ ସେ ବଢ଼ବା। ବୈଜ୍ଞାନିକ ଦୃଷ୍ଟିକୋଣରୁ ବହୁତ ଜିନିଷକେ ସ୍ୱୀକାର ନାଇଁ କରାଯାଏ, ଯେ ଏନ୍ତା କିଛି ମନ୍ତ୍ର ଯନ୍ତ୍ର ଅଛେ ବୋଲି ବିଶ୍ୱାସ ନାଇଁ କରେ। ଆପଣ କାଣା କହେବେ? ସାଇଣ୍ଟିଷ୍ଟ ବୋଲୁଛନ୍, ଭାଗେ ବୈଜ୍ଞାନିକ ବୋଲୁଛନ୍, କେତେ ରକମର ଧାରା ଅଛେ ଆଜ୍ଞା। ସାଇଣ୍ଟିଷ୍ଟ ବି ବୋଲୁଛନ୍ ଏଛେନିକା, ଯେ ଯେନ୍ ପ୍ରକାର। ନାଇଁ, କିନ୍ତୁ ପ୍ରକୃତରେ ଇଟା ପ୍ରମାଣ କରାଯାଇ ପାରବା କେଁ? ହଁ। ବୈଜ୍ଞାନିକ ଦୃଷ୍ଟିକୋଣରୁ ପ୍ରମାଣ କରାଯାଇ ପାରବା କେଁ ଆପଣ ଯେନ୍ ତନ୍ତ୍ର ବିଦ୍ୟାଟା? ଏଟା ମୋର୍ ବୈଜ୍ଞାନିକ ମାନେ ବି କରିପାରବେ, ସବୁ କିଛି ହେଇପାରବା ଏଟା। ଏଟା ମନ୍ତ୍ର ଆଏ ନା, ଆମେ କିଛି ଦେଖେଇ ବି ପାରମୁ। ଆଗୁ ଇନୁ ସମ୍ବଲପୁର ଅଞ୍ଚଳରେ ମୁଠି ଖେଲ ହଉଥିଲା। ହଁ। ସେଟା ସେଟା ବି ଶୁଣିଥିଲି ମୁଇଁ। ହଁ, କାଣା ସେଟା ଜିନିଷ ମୁଠି ଖେଲଟା? ସେଟା ହଉଛେ, ଧର ବାହାର ଗୁଟେ ଗୁନିଆଟେ ଆସଲା, ମୁଇଁ ଗୁଟେ ଗୁନିଆ ହେଲି, ତାର୍ ସାଙ୍ଗେ ଆମେ ଦୁଇ ଲୋକ ଜଡ଼ିତ ଲାଗମୁ। 10ଟା ମୁଠି ଖେଲ ହେଲା ଆରମ୍ଭ। ସେ ଗୁଟେ ଗଛ ବାଦଲି ବାନ୍ଧ ମାରିଦେବା, ସେ ଗଛେ ବାଦଲି ଥି ଉଲେଇ ହେଇଥିବା। ମୁଇଁ ମାରିଦେଲି ପାନି ବୁଡ଼ି ବାନ୍ଧ, ସେ ପାନି ଥି ବୁଡୁଥିବା, ଉପୁଥିବା। କି ଅଗ୍ନି ବାନ୍ଧ ମାରବା। ଏନ୍ତା ହେଇକିରି ସେଟା ମୁଠି ଖେଲ ହେସି। ଗଛ ଜଗାଯିବା, 3 ଘଣ୍ଟାରେ ଗଛ ବନବା, ଫଲ ବି ହେବା, ପୁରା ଫଲ ଦେଖେଇକି ଚର୍ ବି ଦେଖା ହେବା। ଲୋକ ଦେଖିପାରବେ ସେ? ହଁ, ଚେର୍ ବି ଦେଖିପାରବେ ଆଜ୍ଞା। 3 ଘଣ୍ଟାରେ ହେବା। ଧୀରେ ଧୀରେ ବନ୍ଦ ହେଇଗଲାଣି, କାଣା କାରଣଟା ଏଇଟା? ଏଇଟା ସବୁ ଲୁପ୍ତ ହେଇଗଲାନ, ଏଛେନ୍ ସାଇଣ୍ଟିଷ୍ଟ ଦୁନିଆ ହେଇଗଲା ପରେ ସାର୍। ତାଇଲେ ଆଗକେ ଇଏ ଆମର ଜିନିଷଟାକେ ଲୁପ୍ତ କରିଦଉଛନ୍ ଏଛେନିକା। ତ ହେଥିଲାଗି ଆମେ ଆଗକେ ଫେର୍ ବଢ଼ାବାର୍ ଲାଗି ଚେଷ୍ଟା କରୁଛୁଁ ସେ ଈଶ୍ୱରଙ୍କର ଇଚ୍ଛାରୁ। ଆପଣ କିଛି ଲୋକଙ୍କର ଭଲ୍ କିଛି କରିପାରିଛନ୍, କିଛି ଲୋକଙ୍କର ଏନ୍ତା ଉଦାହରଣ ଦେଇପାରିବେ? ମାନେ ଆପଣଙ୍କ ମନ୍ତ୍ର ଯନ୍ତ୍ର ମାଧ୍ୟମରେ କିଛି? ହଁ, ହଁ, କରିଛେଁ। ତୁମର ଗାଁରେ ବି କରିଛେଁ। କେତେ ଲୋକର କାମ କରିଦେଇଛେଁ ଏଠାନେ ବି। ବେମାରୀ ମାନେ ବି ଆରମ୍ଭ କରିଦେଇଛେଁ। ହଁ। ତ ମାନେ ଏତାର ପଜିଟିଭ ଦିଗ ବଢ଼ିଆ, ସକାରାତ୍ମକ ଦିଗ ବି ଅଛେ, ନକାରାତ୍ମକ ଦିଗ, ଯିଏ ଯେନ୍ତା ହିସାବେ ବ୍ୟବହାର କଲା ତାକେ। ସାର୍, ମୁଇଁ 1994ରୁ ମୁଁ ସାର୍ଟିଫିକେଟ୍ ପାଇସାରିଛେଁ। ମୋର୍ ଗାଁରେ ବି ଦେଇଛେ, ପଞ୍ଚାୟତ ବି ଦେଇଛନ୍। ପରମାନପୁର, ଭିକମପୁର ଦୁହି ପଞ୍ଚାୟତ ମିଶିକି ଦେଇଛନ୍ ଗୋଟେ ସାର୍ଟିଫିକେଟ୍ ମତେ। ତ ଆପକେ କାଣା ଚିନ୍ତା କରୁଛନ୍, କାଣା ଇ ଜିନିଷକେ ଲୋକ ଲୋଚନକେ ଆଗକେ ଆନବାର ଅଛି? ସବୁବେଲେ ଚିନ୍ତା ଲାଗୁଛେ ଯେ ମତେ ଅଧର୍ମ କା ନାଶ हो, धर्म का सुफल हो, एक बनेंगे, सत्य सनातन धर्म ଆଗକେ ବଢ଼ି ଚାଲବା ଲାଗି ଚେଷ୍ଟା କରୁଛେଁ ସାର୍। ନିଶ୍ଚିତ ଭାବେ ଯେନ୍ଟା ଶୁଣୁଥିଲେ ଯେ ନରସିଂହ ଆଜ୍ଞା ବହୁତ ଚେଷ୍ଟା କରି ଆସିଛନ୍, ଯେନ୍ ଆମର ପୁରାତନ ଯେନ୍ ତନ୍ତ୍ର ବିଦ୍ୟା ରହିଥିଲା, ଯେନ୍ଟା ଆମର ସମ୍ବଲପୁରର ପରିଚୟ ଥିଲା, ଲୋକଙ୍କର ଭଲ୍ ଲାଗି ଯେନ୍ ଜିନିଷର ବ୍ୟବହାର ହଉଥିଲା, ତାକେ କେନ୍ତେ କରି ଆଉ ଟିକେ ଲୋକଲୋଚନକେ ଆନି ପାରବେ, ଲୋକଙ୍କୁ ତାର ଫାଇଦା ଦେଇ ପାରବେ, ତାର ଲାଗି ବହୁତ ଚେଷ୍ଟା କରୁଛନ୍। ଆଉ ସେ କହୁଛନ୍ ଯେ ଜ୍ଞାନ ତ ସବୁ ଗୁଟେ ଜିନିଷ ହେ, କିନ୍ତୁ ଜ୍ଞାନକେ ଭଲ୍ ଲାଗି ବ୍ୟବହାର କରବେ କି କ୍ଷତି ଲାଗି ବ୍ୟବହାର କରବେ, ସେଟା ନିଜର ଉପରେ ରହେଲା। ଯେ ଭଲ୍ ଲାଗି ବ୍ୟବହାର କରବା, ଲୋକଙ୍କର ଭଲ୍ ହେବା, ଯଦି କ୍ଷତି ଲାଗି ବ୍ୟବହାର କରବେ, ଲୋକଙ୍କର କ୍ଷତି ହେବା। କିନ୍ତୁ ତନ୍ତ୍ର ସେଇ ଗୁଟେ ପ୍ରକାର ଗୁଟେ ଜ୍ଞାନ ହେ, ଯେନ୍ ଜ୍ଞାନଟାକେ ଆମେ କେନ୍ତେ କରି ବ୍ୟବହାର କର୍ମା ଆଉ ଲୋକଙ୍କର କେନ୍ତା ମଙ୍ଗଳ କରିପାର୍ମା, ସେ ଉପରେ ଚିନ୍ତା କରବା କଥା। ଆଜ୍ଞା ସେ ଦିଗେ ଦୀର୍ଘ ବର୍ଷ ହେଲା ଲାଗିଛନ୍, ଆଉ ତାଙ୍କର ଇଚ୍ଛା ବି ଅଛେ ଲୋକ ଇତାର ସକାରାତ୍ମକ ଲାଭଟା ପାଉନ୍, ଆଉ ସେଥିଲାଗି ସେ ତାଙ୍କର ଚେଷ୍ଟା ବି କରୁଛନ୍। ଆଜିର ଅଧ୍ୟାୟରେ ଆପଣ ଜାନଲେ କେନ୍ତେ କରି ସମ୍ବଲପୁରରେ ତନ୍ତ୍ର ବିଦ୍ୟା ଚାଲିଥିଲା ଆଉ ଆଜି ବି କେନ୍ତେ କରି ବଞ୍ଚିକି ରହିଛେ। ଆଜିର ଅଧ୍ୟାୟରେ ଏତ୍କି। ଜୁହାର।